ନମସ୍କାର, welcome to YouTube channel Odisha market ବଜାର ନମ୍ବର 1। ସମସ୍ତଙ୍କୁ ସ୍ୱାଗତ କରୁଛେ ମୁଇଁ ଗଙ୍ଗା ବାଗ। ଆଜି ପଲେଇଛେ ଝାରସୁଗୁଡ଼ା KTM showroom. ଦେଖି ପାରୁଥିବେ, KTM ର ଗୁଟେ ନୂଆ ଗାଡ଼ି ଆସିଛେ। କେନ୍ ଗାଡ଼ି ଯେ ଆମେ ବି ପୁରା ଶକ୍ ଥି ଅଛୁଁ। ନୂଆ ଗାଡ଼ିଟେ ଆସିଛେ ଆଉ ସେଟା ଆଜି ବର୍ତ୍ତମାନ ଆଜି ମାନେ କାଣା କହେସନ୍ କି, କାଟି ଦେ। ଆଜି କାଣା ହେବା? ଆଜି ନୂଆ ଗାଡ଼ିର ପୁରା ଲଞ୍ଚ ଇଭେଣ୍ଟ ଆଜି ହେବା। ନୂଆ ଗାଡ଼ିର ଲଞ୍ଚ କରବେ ଆଉ କେନ୍ତା କେନ୍ତା ରହବା, କେନ୍ତା ଗାଡ଼ିର କଣ୍ଡିସନ ରହବା, ଗାଡ଼ିର କାଣା ଫିଚର୍ସ ଅଛେ, ସବୁ କିଛି ଦେଖାମା। ଆଉ KTM showroom ତ ଭାଇ ଜାନିଛନ୍, ଝାରସୁଗୁଡ଼ା ପୁରା ଫେମସ୍ KTM showroom. କେତେ କେନ୍ତା ଡାଉନ ପେମେଣ୍ଟ ପଡୁଛେ, କାଣା କାଣା ଡକୁମେଣ୍ଟସ ପଡୁଛେ, ସବୁ କିଛି। ଆରୁ ଫେର୍ ଥରେ ଆଜି KTM showroom ର ଭିଡିଓ ବନାମା, ଯେନ୍ଟା KTM ଗାଡ଼ି ନେବାର ଉପରେ କେତେ ମାନେ ଡାଉନ ପେମେଣ୍ଟ ରେ ମିଲୁଛେ, କେନ୍ ଗାଡ଼ି କେତେ ମିଲୁଛେ, ସବୁ ପୁରା A two Z ଦେଖାମା। ପଲେଇଛେ ଝାରସୁଗୁଡ଼ା, ଏଡ୍ରେସଟା କହି ଦଉଛେ, ଝାରସୁଗୁଡ଼ା ବିଜୁ ନଗରରେ ଅଛେ ଆମର ବଜାଜ, ଯେନ୍ ଅଛେ ବଜାଜ ସୋରୁମ୍। ବଜାଜ ସୋରୁମ୍ ଦେଖି ପାରୁଥିବେ, ବଜାଜ ସୋରୁମ୍ ର ପାଖେ KTM showroom. Owner ତ ଗୁଟେ ହେ, ବଜାଜ ସୋରୁମ୍ ର ଅନର ବି ଗୁଟେ ଆର୍ KTM showroom ର ଅନର ବି ସେଇ ସେମ୍ ଆନ୍। ଆଉ ସେଥିର୍ଲାଗି ମୁଇଁ କହେବି ଝାରସୁଗୁଡ଼ା ବିଜୁ ନଗର ଆସୁନ୍, ଆଉ କେନ୍ କେନ୍ତା ଲାଗୁଛେ କାଗଜ ପତ୍ର ସବୁ କିଛି ଆଜି ଭିଡିଓର ମତାମତ ଆଜି ଦେଇଦେମା। ଯେନ୍ ମାନେ ଆମର୍ ଚ୍ୟାନେଲ୍ କେ ନୂଆ ଆଇଛନ୍, ଫଲୋ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଫେସବୁକ୍ ରେ ଦେଖୁଛନ୍ ବୋଲେ ନିହାତି ଭାବରେ ଟିକେ ଫଲୋ କରିଦେଇଥଉନ୍, ଆଉ ଯଦି ୟୁଟ୍ୟୁବ୍ ରେ ଦେଖୁଛନ୍ ବୋଲେ ଟିକେ ସବସ୍କ୍ରାଇବ୍ କରୁନ୍, କି ଆପଣଙ୍କୁ ପଇସା ପତର ଆମେ ମାଗୁନେ, ଖାଲି ସବସ୍କ୍ରାଇବ୍ ଆଣ୍ଡ ଫଲୋ। ଚଲୁନ୍ ଭିଡିଓ କେ ଷ୍ଟାର୍ଟ କରମା। ଆଉ ଭାଇ ନମସ୍କାର। ନମସ୍କାର। ଆମର ୟୁଟ୍ୟୁବ୍ ଚ୍ୟାନେଲ୍ ତମକେ ୱେଲକମ୍ ହେ, ଯେହେତୁ KTM showroom ର ଭାଇ ଆମର ଅଛନ୍ ଷ୍ଟାଫ୍ ଜଣେ ଆଉ ମ୍ୟାନେଜର ବି ହନ୍। ଆଜ୍ଞା। ସେଥିର୍ଲାଗି ଭାଇ ତମର ନାଁଟା ଟିକେ କହବ। ମୋର୍ ନାଁ କୁବେର ଚନ୍ଦ୍ର ପାତ୍ର। ଆଚ୍ଛା। ମୁଇଁ ସେଲ୍ସ ସର୍ଭିସ ଦୁଇଟା ଦେଖୁଛେ। ଆଚ୍ଛା, ବହୁତ ବଢ଼ିଆ। ଆଜ୍ଞା। ବର୍ତ୍ତମାନ KTM showroom ରେ ଯଦି କେନ୍ସି ଆମର ମୋର୍ ଭିଉଅର୍ସ ଆଇବେ, ମୋର୍ ଫ୍ରେଣ୍ଡ ଫଲୋଇଂ ଆସବେ, ମୋର୍ ଫ୍ରେଣ୍ଡ ମାନେ ଆଇବେ, ମୋର୍ ଭାଇ ମାନେ ଆସବେ, ତାଙ୍କର ଲାଗି ଆକ୍ଚୁଆଲି କେତେ ଟଙ୍କା ଡାଉନ ପେମେଣ୍ଟ ରେ KTM ମିଳିଯିବା? 30,000 ରୁ 35,000 ଭିତରେ ଆପଣ ଡାଉନ ପେମେଣ୍ଟ କରିକି ମାତ୍ର 30,000 ଟଙ୍କାରେ ଡାଉନ ପେମେଣ୍ଟ ଦେଇକରି ନେଇ ପାରବେ। ଆଉ ମୁଇଁ କହବାର୍ ଲାଗି ଚାହିଁମି ଦାଦା, ଯଦି 30,000 ନେଇକରି ହେଲା ଜଣେ, ଡକୁମେଣ୍ଟ କାଣା କାଣା ନେଇକରି? ଡକୁମେଣ୍ଟ ଲାଗବା, ଆଧାର କାର୍ଡ ଲାଗବା, ପାନ୍ କାର୍ଡ ଲାଗବା, ବ୍ୟାଙ୍କ ପାସବୁକ୍ ଲାଗବା। ଆଧାର card, PAN card, bank passbook, ସେଟା ସବୁ ଗାଡ଼ିର ଫାଇନାନ୍ସ ଲାଗୁଛେ। ଯଦି କିଛି ଷ୍ଟେଟମେଣ୍ଟ ଲାଗୁଛେ ବୋଲେ ସେଟା ତ ଅଲଗା କଥା, ପହଲା ତ ଆସି ବୁକିଂ କରୁନ୍। ଆଜ୍ଞା। ଅନର ଟ୍ରାନ୍ସଫର ହେଇଗଲା ଆରାମ ସେ ନେଇ। ଯଦି ଗୁଟେ କଷ୍ଟମର ନୂଆ ହେଲା, କେତେ ଦିନରେ KTM ଆପଣଙ୍କର ଦେଇ ପାରୁଛନ୍? ଆଜ୍ଞା? ଜଣେ ଆସଲା, ଗାଡ଼ି ବୁକିଂ କରଲା, ହଁ। କେତେ ଦିନ ଭିତରେ? 1 ଡେ, 2 ଡେ? 1 ଡେ ରେ ବି ହେଇଯାଉଛି ସାର୍, ସେମ୍ ଡେ ରେ ହେଇଯାଉଛି। ସେମ୍ ଡେ ରେ ବି? ସେମ୍ ଡେ ରେ ଡେଲିଭରି ହେଇଯାଉଛି। ଯେନ୍ ବି ମୋର୍ ଭାଇ ମାନେ ଅଛନ୍, ଯେତେ ଫ୍ରେଣ୍ଡ ଫଲୋଇଂ ଅଛନ୍, ଯେତେ ବି ମୋର୍ 68,000 ଫଲୋଅର୍ସ, ଯଦି କିଏ ବି ଗୁଟେ ଦେଖୁଛ, KTM showroom ଥରେ ଆସୁନ୍, ଭିଜିଟ୍ କରୁନ୍। ଆପଣକେ ପୁରା ଏନ୍ତା ଏନ୍ତା କଣ୍ଡିସନ ର ଗାଡ଼ି ଦେବେ, ପୁରା A1 condition. ଆପଣ ବାଛି ବାଛି ଅଥା ହେଇଯିବେ, ଏତ୍କି ଗାଡ଼ି ଅଛେ ଯେ। ଦେଖମା, ଗୁଦାମରେ ବହୁତ ସାରା ଗାଡ଼ି ଅଛେ। ପହଲା ତ ବହୁତ ସାରା ଗାଡ଼ି ଅଛେ, ଦେଖାମା। ପହଲା ତ ମତାମତ ଡକୁମେଣ୍ଟ କାଣା ଲାଗୁଛେ, ସୋରୁମ୍ ଟା କେନ୍ କେନ୍ ଦିନ ଖୁଲା ରହେସି, କେନ୍ କେନ୍ ଦିନ ବନ୍ଦ ରହେସି, ଟିକେ କହେବେ? ମଣ୍ଡେ ରୁ ସଟରଡେ ଯାକର ଆମର ଖୁଲା ରହୁଛେ, ଓପନ ରହୁଛେ, ସଣ୍ଡେ କ୍ଲୋଜ ରହୁଛେ। ଆଚ୍ଛା, ରବିବାର ଦିନ ପୁରା ବନ୍ଦ ରହେସି। ଆଜ୍ଞା। ଯେନ୍ ମାନେ ଆସବେ ମୋର୍ ଭାଇ ମାନେ, ଆପଣ ମାନେ ସୋମବାର ରୁ ଶନିବାର ଦିନ ଭିତରେ ଆସୁନ୍, ଆଉ ଆରାମ ସେ ଭାଇ ସାଙ୍ଗେ କଣ୍ଟାକ୍ଟ କରି। ଆଚ୍ଛା, ସୋରୁମ୍ ର ନମ୍ବର ଟିକେ ଦେବେ, ଯେନ୍ ମାନେ କଣ୍ଟାକ୍ଟ କରି ପାରବେ। ଠିକ୍ ଅଛି, ସ୍କ୍ରିନ୍ ରେ ମିଳିଯିବା। ହଁ, ସୋରୁମ୍ ର ନମ୍ବର ମିଳିବା, ସ୍କ୍ରିନ୍ ରେ ଆମେ ଦେଇଦେମୁ। ଆଉ ଯାହାକେ ଦରକାର, ଯେନ୍ ଗାଡ଼ି ବି ଦରକାର, ଆପଣ ଡାଇରେକ୍ଟ କଣ୍ଟାକ୍ଟ କରି ପାରବେ। ଗାଡ଼ି ଅଛେ କାଏଁ ନାଇଁ ନ, ଇନକ୍ୱାରି ବି କରି ପାରବେ, କିଛି ଅସୁବିଧା ନାଇଁ ନ, ଥରେ ଭିଜିଟ୍ କରୁନ୍। ଚଲୁନ୍, ଆଜି ଗାଡ଼ି ଗୁଟେ ନୂଆ ଲଞ୍ଚ ହେବା, ଯେନ୍ଟା କି ଦେଖାମା, ଦେଖି ପାରିଥନ୍, ସିକ୍ରେଟ ଅଛେ, ଆମେ ବି ନୁହେଁ ଦେଖମୁ, ସେଥିଲାଗି ଆପଣ ଟିକେ ୱେଟିଂ ରେ ରହୁନ୍, ଦେଖାମା। ଚାଲୁନ୍, ଭିଡିଓ କେ ଲେଟ୍ କରମା ଟିକେ, ଠିକ୍ ଅଛେ? ସେତିକି ରଖ। ବର୍ତ୍ତମାନ 160 KTM launch ହେଇଗଲା, ସେଥିର୍ ଲାଗି ଆମେ ଆମର ଯେନ୍ଟା କି ଓନର ମ୍ୟାନେଜର ଯେନ୍ ସେଲ୍ସମ୍ୟାନ ଭାଇ ଅଛନ୍, ତାଙ୍କୁ ଆମର ଚ୍ୟାନେଲର ପୁରା 160ର ଫିଚର ବାରେ ପଚରାମା। ଆଉ ଭାଇ, ପୁରା ନୂଆ ଗାଡ଼ି ଲଞ୍ଚ କଲ, ବହୁତ ବହୁତ ଧନ୍ୟବାଦ ତମକେ। Thank you. ଆର୍ ଇ ଗାଡ଼ିର ବାବଦରେ ଟିକେ କହବ, ଏଟା କେନ୍ ଗାଡ଼ି, କେନ୍ତା କେନ୍ତା ଫିଚର୍ସ ଅଛି ଯେ? ଏବେ ନୂଆ 60 ଲଞ୍ଚ ହେଇଛେ, ଏଟା ଏବେ ନୂଆ ମଡେଲ। 160। ଆଗରୁ 125 ଥିଲା। ଆଗରୁ 125 ଆସୁଥିଲା, ଏବେ 160 ଲଞ୍ଚ ହେଇଛେ। ଆଚ୍ଛା। 160 ମଡେଲ ଆପଣ ଦେଖନ୍ତୁ, 200 CCର ଯେନ୍ଟା ଆସୁଛେ, ଲୁକ୍ସ ପୁରା 200 CC same କରିଦେଇଛେ। ଆଚ୍ଛା। ଆପଣ ଏଥି କାଣା ହଉଛେ କି, ମତଲବ କମ୍ ଇଏରେ ଆପଣ 200 CCର ଆପଣ ଗାଡ଼ି ନେଇ ପାରବେ। ହଁ। କମ୍ ଡାଉନ ପେମେଣ୍ଟରେ। ଆପଣଙ୍କୁ ଫିଚର ଆସି, ଆପଣଙ୍କୁ ସାମ୍ନାରେ ଆସେ ଲାଇଟ୍ ଆସେ, LED light ଆସିଯିବା ଆପଣଙ୍କୁ। ହଁ। ହେଲା, LED light ଆସିଯିବା। ହଁ। ତାରପରେ ଆପଣଙ୍କୁ WFS, ଯେନ୍ଟା କି USD fog ଆପଣଙ୍କୁ ସବୁ ଆସିଯିବା ସାର୍। ହଁ। ଯେନ୍ଟା କି ଅପ୍ ଆଣ୍ଡ ଡାଉନ। ଆଚ୍ଛା। ତାରପରେ ଆପଣଙ୍କୁ 17 ଇଞ୍ଚର ଆଲୟ ହ୍ୱିଲ୍ ଆସିଯିବା ଫ୍ରଣ୍ଟରେ। ଆଉ କେନ୍ସି ବି ବାଇକ୍ ନେବେ ଆପଣ, ଯେନ୍ସି ବି ସ୍ପୋର୍ଟ ବାଇକ୍ ହେଲା କି କିଛି ବି ବାଇକ୍ ହେଲା, ବ୍ରେକିଂ ସିଷ୍ଟମଟା ଆପଣଙ୍କୁ ନିହାତି ଜରୁରୀ ଅଛି। ଆଚ୍ଛା। ତ ଆମର KTM ଯେନ୍ଟା କରୁଛେ, KTM ରେ ଆପଣ ଫୋର ପିଷ୍ଟନ କ୍ୟାଲିପର ସହିତ ଆପଣ କରୁଛେ ଏଇଟା। ହଁ। ଯେନ୍ଟା କି ଆପଣ ବେହତରିନ ଯେନ୍ଟା ଆପଣଙ୍କର ବ୍ରେକିଂ ସିଷ୍ଟମ ଆପଣଙ୍କୁ ମିଲି ପାରବା ଫୋର ପିଷ୍ଟନ କେ ସାଥ। ହଁ। ଠିକ୍ ଅଛେ। ତାରପରେ ଆପଣ ଏଥି ଆସି ପାରବେ, 125ରେ ନର୍ମାଲ ସ୍ପିଡୋମିଟର ଆସୁଥିଲା। ତ ଏଥି LCD ଆସିଯିବା ଆପଣଙ୍କୁ, LCD TFT ଆସିଯିବା ଏନ୍ଟା, TFT ନାଇଁ ଆସେ, LCD ଆସିଯିବା। ଯେନ୍ଟା କି 125ରେ ଆମର ନର୍ମାଲ ମିଟର ଆସୁଥିଲା, ଠିକ୍ ଅଛେ? ସେଇଟା ଆସିଯାଉଛି ସାର୍। ହେଲା, ଏବେ 17 ଇଞ୍ଚର ଆଲୟ ହ୍ୱିଲ୍ ଆସୁଛେ। ଆଚ୍ଛା, 17 ଇଞ୍ଚ। ହଁ, 17 ଇଞ୍ଚର USD ଫୋକ୍ ଆସୁଛେ ସସ୍ପେନ୍ସନ୍। ଆପଣଙ୍କୁ ସାଇଡ୍ ଆସିଯିବା, KTM ର ଲୋଗୋ ଆସିଯିବା ଆପଣଙ୍କ ସାଇଡ୍ରେ। ଆଚ୍ଛା। ଯେନ୍ଟା କି 125ରେ ଆସୁଥିଲା, ସେମ୍ ଆସିଯିବା। ଏବେ ଯେନ୍ଟା ଅଛି, ଫାଷ୍ଟ ମଡେଲ ଯେନ୍ଟା ଆସୁଥିଲା, 15 ଲିଟର ଆସୁଥିଲା ଫୁଏଲ୍ କାପାସିଟି, ଏବେ ଯେନ୍ଟା ଆସୁଛେ, 10 ଲିଟର ଆସୁଛେ ଏବେ। ଏଟା 10 ଲିଟର ଟାଙ୍କି। ଆଜ୍ଞା, ଆଗେ 15 ଲିଟର ଟାଙ୍କି ଆଉଥିଲା। ଆଗେ 15 ଲିଟର ଥିଲା, ଏବେ 10 ଲିଟର ଟାଙ୍କି ଆସୁଛେ। ଆଚ୍ଛା। ଆଉ ଇଞ୍ଜିନ୍ ଆମେ ଯଦି ଇଞ୍ଜିନ୍ର ଭିତରେ ଆମେ ଜାନି ପାରମା, ତ ସେ ମଡେଲ, ଫାଷ୍ଟ ମଡେଲ ଆସୁଥିଲା ଡବଲ କ୍ୟାମ୍ସାଫ୍ଟ। ଆଚ୍ଛା। ଏବେ ସିଙ୍ଗଲ କ୍ୟାମ୍ସାଫ୍ଟ ଆସୁଛେ ଗାଡ଼ି, 164.5 CCର ଆସୁଛେ ଏବେ। ଆଚ୍ଛା। ଆଉ ତାର ପାୱାର ଭିତରେ ଆମେ କଥା ଲାଗ୍ମା ତ ପାୱାର ଆସିଯିବା, ମ୍ୟାକ୍ସ ପାୱାର ଆସିଯିବା ଆପଣଙ୍କର 18.74, 9500 RPM କେ ସାଥ। ଠିକ୍ ଅଛେ। ଆଉ ମ୍ୟାକ୍ସ ଟର୍କ ବିଷୟ ଜାନମା ହେଲେ ଆମର ଆସିଯିବା 15.5 Nm, 7400 RPM କେ ସାଥ। ଠିକ୍ ଅଛି। ଜଣେ ଗୁଟେ କଷ୍ଟମର ଯଦି ଆସଲା, ମାନେ ନୂଆ ଗାଡ଼ି ଲଞ୍ଚ ହେଇଛେ, ନେବାର ଲାଗି ଆସଲା, ପାଖାପାଖି କେତେ ମିନିମମ୍ ଡାଉନ ପେମେଣ୍ଟ କେତେ ଆସବା? 30ରୁ 35 ହଜାର ଆଜ୍ଞା। 30ରୁ 35 ହଜାର 160 ବର୍ତ୍ତମାନ ଡୁକେ ନେଇ ପାରବେ। ଆଜ୍ଞା। ବହୁତ ବଢ଼ିଆ। ଡୁକ୍ 160 ଆପଣ ନେଇ ପାରବେ। ଆଚ୍ଛା। 30ରୁ 35 ହଜାର ଆପଣ ନେଇକରି ଆସବେ। ଠିକ୍ ଅଛି। ଆଉ ଡକୁମେଣ୍ଟ ତ ହେଇଟା ରହବା ନାଇଁ? ଡକୁମେଣ୍ଟ ସବୁ ସେମ୍ ନାଇଁ? ଆଧାର card, PAN card, bank passbook ରହିବା। ବାସ୍, ବାସ୍। ତାପରେ ତାର ଆଉ ବ୍ୟାକ୍ ସାଇଡ୍ ର ଫିଚର? ବ୍ୟାକ୍ ସାଇଡ୍ ରେ ଆପଣ ଆସିଯିବେ ତ ଆପଣଙ୍କୁ LED tail lamp ଆସିଯିବା। ଆଚ୍ଛା। ଠିକ୍ ଅଛି। ମନୋ ସସ୍ପେନ୍ସନ୍ ଆସିଯିବା, ଯେନ୍ଟା କି ଆପଣ ହାଇଟ୍ ଉପର ତଲ କରିପାରବେ। ଆଚ୍ଛା। 10 ଷ୍ଟେଜ୍ ଯାକର। ଆଚ୍ଛା। 10 ଷ୍ଟେଜ୍ ଯାକର ଆପଣ ଉପର ତଲ କରିପାରବେ। ଆପଣ ଡବଲ ABS channel ମିଳିଯିବ ଆପଣଙ୍କୁ। ଠିକ୍ ଅଛି। ହେଲା ତ ସେଥି ୱାର୍ଣ୍ଣିଂ ସିଷ୍ଟମ ଅଛି। ଗାଡ଼ି ଯଦି ବାଇ ଚାନ୍ସ କିଛି ଖରାପ ହେଲା ତ ଅଟୋମେଟିକ ମିଟରରେ ଶୋ କରବା ସେ ଜିନିଷଟା ଆପଣଙ୍କୁ। ଆସିଯାଉନ୍। କିଛି ଯଦି ରାସ୍ତାରେ ଅଛନ୍ ତ ପାର୍କିଂ ଲାଇଟ୍ ଅଛି ଏଇଟା, ଗାଡ଼ି ଚାବି ଅଫ୍ କଲା ପରେ ବି ସେଇଟା ଜଲବା। ଆଚ୍ଛା, ଗାଡ଼ି ଚାବି ଅଫ୍ କଲେ ବି ପାର୍କିଂ ଲାଇଟ୍ ଜଲବା। ଆଜ୍ଞା। ବହୁତ ବଢ଼ିଆ। ଫିଚର୍ସ ତ ଦମଦାର ଦେଇଛି। ଯେନ୍ ମାନେ ଯେନ୍ ବି ଭାଇ ମାନେ ଦେଖୁଛନ୍ ଆମର ଭିଡିଓଟା, ଆପଣ ମାନକେ ସ୍ୱାଗତ କରମି ମୁଇଁ। ଆପଣ ଥରେ ଡୁକେ 160 ଥରେ ନେଇକରି ଯାଉନ୍, ଆଉ କେନ୍ତା କେନ୍ତା ଅଛେ ବଢ଼ିଆ ଆମର ମାନେ KTM showroom ରେ ଗୁଟେ ଜିନିଷ କହବାର୍ ଲାଗି ଚାହିଁମି, ଆପଣ ଥରେ ଭିଜିଟ କରୁନ୍। ଆଉ ସୋରୁମ୍ ର ବର୍ତ୍ତମାନ ଅଫର କାଁ କାଣା ଚାଲିଛେ, ଦଶହରା ଅଫର, ସେଟା ଟିକେ କହେବେ। ଏଇ ଗାଡ଼ିର ଲାଷ୍ଟ କ୍ୱେଶ୍ଚନ ହେ, ଏଟା କେତେଟା କଲର ରେ ଆସୁଛେ? ସାର୍, ଏଇଟା ଆପଣଙ୍କୁ ତିନିଟା କଲର ଅପସନ ମିଲବା, ଗୋଟେ ଅରେଞ୍ଜ ଆସବା, ଗୋଟେ ବ୍ଲାକ୍ ଆସବା, ଗୋଟେ ହ୍ୱାଇଟ୍ ରେ ଆସବା। ତିନିଟା କଲର ରେ? ତିନିଟା କଲର ଆସବା ସାର୍। ବହୁତ ବଢ଼ିଆ। ଆଉ ଆମେ ତ ସୋରୁମ୍ ରେ ଆସୁନୁ, ଆଉ ପହଲା ତ ଦେଖାମା କେନ୍ କେନ୍ ଗାଡ଼ି ଆପଣ ସୋରୁମ୍ ରେ ଅଛେ, ଟିକେ ମତେ ବତାବ। ଆଜ୍ଞା। ଡୁକେ 200 ଦେଖମା ବର୍ତ୍ତମାନ। ଏଇଟା ଏଟା ଡୁକ୍ 200 ଆସବା। ଆଚ୍ଛା। ଏଟା ତିନିଟା କଲର ଆସବା ଏଇଟା, ହେଲା। ବ୍ଲାକ୍ କଲର ଆସବା, ସିଲଭର କଲର ଆସବା, ଆଉ ଗୋଟେ ଅରେଞ୍ଜ କଲର ଆସବା। ଅରେଞ୍ଜ କଲର ଆଭେଲେବଲ ନିନ, ଠିକ୍ ଅଛେ। ତିନିଟା କଲର ଆସବା ଡୁକ୍ 200 ରେ। ଏଥି TFT display ଆସିଯିବା, ହାଲୋଜେନ୍ ଲାଇଟ୍ ଆସିଯିବା, ପ୍ଲସ୍ ଆପଣଙ୍କୁ WFS ସକପ୍ ଆସିଯିବା ଆଡଜଷ୍ଟେବଲ୍, ଠିକ୍ ଅଛେ। ପଛଆଡ଼େ ଯେନ୍ ସସ୍ପେନ୍ସନ୍ ରହିବା, ଆଡଜଷ୍ଟେବଲ୍ ସକପ୍ ରହିଯିବା 10 ଷ୍ଟେପ୍ ଯାକ। ବହୁତ ବଢ଼ିଆ। ବହୁତ ବଢ଼ିଆ। ପାଖାପାଖି ଏଇଟା କେତେ ଡାଉନ ପେମେଣ୍ଟ ଲାଗବା ଭାଇ? ଆପଣ ଏଇଟା ବି ଆପଣ 40ରୁ 50 ହଜାର ଦେଇକରି ଆପଣ ଗାଡ଼ି ନେଇ ପାରବେ ଏଇଟା ବି। 40ରୁ 50 ହଜାର ଭିତରେ। ହଁ। ଯେନ୍ ମାନେ ମୋର ୟୁଟ୍ୟୁବ ସବସ୍କ୍ରାଇବ କରିଥିବେ କି ଇନଷ୍ଟାଗ୍ରାମ ରେ, ଫେସବୁକ ରେ ଫଲୋ କରିଥିବେ, ତାଙ୍କର ଲାଗି ଇ ଗାଡ଼ିରେ 10 ଲିଟର ତେଲ ମୋର ଚ୍ୟାନେଲ। ବହୁତ ବହୁତ ଧନ୍ୟବାଦ ଆପଣ ମାନକେ। ତାର ପକ୍ଷେ ଆମର ଆଉ ବି ଗାଡ଼ି ଅଛେ। ଚାଲ, ନେକ୍ସଟ ଗାଡ଼ି ଦେଖବାର ଲାଗି ଚେଷ୍ଟା କର୍ମା। ଡୁକେଟି 250 ଦେଖି ପାରୁଥିବ। ଏଟା ଗୋଟେ ଗାଡ଼ି ଅଛି ଯେନ୍ଟା କି ପୁରା ଦମଦାର। ଏ ଦମଦାର ଗାଡ଼ି, ଯେନ୍ଟା ଆମର KTM ର ବଡ଼ ଗାଡ଼ି, ବ୍ରାଣ୍ଡ ଗାଡ଼ି ଅଛି, 1290 CC। 1290 CC ର। ପୁରା ଲୁକ୍ ଅଛି, 1290 CC ର ଲୁକ୍ ମିଲିଯିବା। ଆପଣ କମ୍, ମାନେ ଇଏରେ ଆପଣଙ୍କୁ ମିଲିଯିବା ଆପଣଙ୍କୁ ଗାଡ଼ି, ଠିକ୍ ଅଛି? ଆପଣ ଏଠି ଫିଲ୍ କରିପାରିବେ, 1290 CC ର ଲୁକ୍ ସେଠି ଫିଲ୍ କରିପାରିବେ ଆପଣ। ଯେନ୍ ମାନେ ଦେଖୁଛନ୍, କେନୁ ଦେଖୁଛନ୍ ଭିଡିଓ, ନିହାତି ଭାବରେ କମେଣ୍ଟ କରବେ। ଆର୍ ମୁଇଁ ତ ଏଇଟା ଝାରସୁଗୁଡ଼ା ସୋରୁମ୍ ଦେଖୁଛେ, ଯେନ୍ଟା କି ବିଜୁ ନଗର ଥି ଅଛି ଝାରସୁଗୁଡ଼ା ସୋରୁମ୍, ବଜାଜ ସୋରୁମ୍ ର ପାଖେ। ଆଉ ବହୁତ ଇ ଗାଡ଼ିରେ ବି ମୋର ଚ୍ୟାନେଲ୍ ଆଡୁ ଆପଣକେ 10 ଲିଟର ତେଲ ମିଲିଯିବା। ତାର ସାଙ୍ଗେ କେତେ ଡାଉନ ପେମେଣ୍ଟ ପଡବା? ଏଇଟା ଆପଣଙ୍କୁ ଡାଉନ ପେମେଣ୍ଟ ପଡ଼ିଯିବା 55ରୁ 60। କେତେଟା କଲର ଆସବା? ଏଟାର ଦୁଇଟା କଲର ଆସବା ସାର୍। ମାତ୍ର ଦୁଇଟା କଲର? ଦୁଇଟା କଲର ଆସିଯିବା ଏବେ। ଏବେ ବ୍ଲୁ କଲର ଆସିଯିବା, ଏବେ ମୋର ପାଖେ ବ୍ଲାକ୍ କଲର ଅଛି, ଦୁଇଟା କଲର ଆଭେଲେବଲ ଅଛି ଏବେ। ଆଚ୍ଛା, କେତେଟା କଲର ମାନେ ଇଏ ହେଇଛି? ତିନିଟା କଲର। ତିନିଟା କଲର। ତିନିଟା କଲର। ଗୋଟେ କଲର ଷ୍ଟକ୍ ଆଉଟ୍ ହେଇଛି। ଷ୍ଟକ୍ ଆଉଟ୍ ଅଛି। ବହୁତ ବଢିଆ। ନେକ୍ସଟ ଗାଡ଼ି ଦେଖମା। ନେକ୍ସଟ 90 CC ର। 390 CC ଟା ପୁରା ପାୱାରଫୁଲ ଗାଡ଼ି ଅଛି KTM ର ଆମର। ଏଟା ପାୱାରଫୁଲ ଗାଡ଼ି, ଯେନ୍ଟା କି ଆପଣଙ୍କୁ କାର କେ ବି ଟକ୍କର ଦେବା ଏଇ ଗାଡ଼ି ଆମର। ଆଚ୍ଛା। ଠିକ୍ ଅଛି। ଆଉ ଆପଣଙ୍କୁ ଏଇଟା ଯେନ୍ଟା କହୁଥିଲି ମୁଇଁ, 1290 CC ର ଲୁକ୍ ଅଛି ଗାଡ଼ିରେ। କଲର ଆସୁଛି ଏଇଟା? ଏଇଟା ବି ଦୁଇଟା କଲର ଆସୁଛି। ଆଚ୍ଛା। ତ ଆମର ଏବେ ମାନେ ତିନିଟା କଲର ଆସୁଛି, ଏବେ ଆମର ପାଖେ ଦୁଇଟା କଲର ଆଭେଲେବଲ ଅଛି, ଗୋଟେ ବ୍ଲାକ୍ ରେ ଅଛି, ଗୋଟେ ବ୍ଲୁ କଲର ରେ ଅଛି। ଅର୍ଡର ଦେଲେ ଆସିଯିବା। ଅର୍ଡର ବୁକିଂ କଲେ ଆସିଯିବା ସାର୍। ନାହେଲେ କିଛି ଦିନ ଭିତରେ ଆସି ବି ଯିବା। ଆସି ବି ଯିବା, ଏବେ ଅର୍ଡର ବି ଅଛି, ଆସି ବି ଯିବା ସାର୍। ଆଚ୍ଛା, ଇତାର ଡାଉନ ପେମେଣ୍ଟ କାଣା ରହେବା? ଏଇଟା ଡାଉନ ପେମେଣ୍ଟ ଆପଣଙ୍କୁ 70ରୁ 75,000। 70-75 ଭିତରେ ଆସିଯିବା। ଆଜ୍ଞା। ପ୍ଲସ୍ ମୋର ଚ୍ୟାନେଲ୍ ଆଡୁ 10 ଲିଟର ତେଲ। 10 ଲିଟର ତେଲ ଫ୍ରି ଆସବା। ଭାଇ ଗ୍ୟାରେଣ୍ଟି ଅଛନ୍, ଭାଇଙ୍କର ନାଁ ଆଉ ଥରେ କହିଦଉଛେ ଭାଇ। ମୋର୍ ନାଁ ହଉଛେ କୁବେର ଚନ୍ଦ୍ର ପାତ୍ର। ଆସେ ମୋର୍ ସାଙ୍ଗେ ଭିଜିଟ କରବେ। ଆଉ ଆଜ୍ଞାଙ୍କର ଫଲୋ, ସବସ୍କ୍ରାଇବ ଫଲୋ ସବସ୍କ୍ରାଇବ କରିକି ଆସବେ ତ ଆପଣଙ୍କୁ 10 ଲିଟର ତେଲ ଫ୍ରି ମିଲବା ଆପଣଙ୍କୁ। ଫ୍ରି ମିଲବା, ବହୁତ ବଢିଆ। ତାପରେ ଇଟା ସବୁ ତ ଗୁଟେ ଭର୍ଜନ ଗାଡ଼ି କି? ହଁ, ଇଟା ସବୁ ଇଟା ବ୍ଲାକ୍ କଲର ଅଛେ 390। ଆଚ୍ଛା। ଇଟା ଏବେ ଆମର ଯେନ୍ଟା ଲଞ୍ଚ ହେଲା ନୂଆ 160। ଇତାର ବାବଦରେ ତ ପହଲା ଦେଖେଇ ଦେଇଛୁ। ଆଉ ଲଞ୍ଚ କେନ୍ତା ହେଲା ସବୁ ବତେଇ ଦେଇଛୁ। ତିନିଟା କଲରରେ ଆଉଛେ ଗାଡ଼ି। ଆଉ 30-35 ହଜାର ଡାଉନ ପେମେଣ୍ଟ ଦଉଛେ, ଆଉ ପ୍ଲସ୍ ମୋର ଆଡୁ 9 ଲିଟର ତେଲ। ଏଇଟା ଅଛି ଆମର, ଆଉ ଦୁଇଟା କଲର ଆଭେଲେବଲ ଅଛି ଏଇଟା। ଆଚ୍ଛା, ଏଇଟା କେତେ ଏଇଟା? ଏଇଟା ସେଇ 160, 160 ଅଛି। ଯାର ତିନିଟା କଲର, ଏଇଟା ଗୋଟେ ବ୍ଲାକ୍ କଲର ଅଛି, ଏଇଟା ହ୍ୱାଇଟ୍ କଲର ଅଛି, ସେଟା ଅରେଞ୍ଜ କଲର ଅଛି। ବହୁତ ବଢିଆ ଅଛି ଗାଡ଼ିର କଣ୍ଡିସନ। ଦେଖି ପାରୁଥିବ, ଦମଦାର କଣ୍ଡିସନ। ଦମଦାର ଗାଡ଼ି। ସ୍ପୋର୍ଟ ବାଇକ୍, ଯେନ୍ଟା କି KTM ର ସ୍ପୋର୍ଟ ବାଇକ୍ ଅଛି। ଆପଣ ସୋରୁମ କେ ଭିଜିଟ କରୁନ୍, ଝାରସୁଗୁଡ଼ା ସୋରୁମ କେ, ଠିକ୍ ଅଛି? ବନାଲା, ବାକି ତମର ନମ୍ବରଟା ଟିକେ କହିଦିଅ ଦର୍ଶକ ବନ୍ଧୁ ମାନକେ ଆପଣ। 8456010623। 10623। 3। ଗୋଟେ ନମ୍ବର ହେ। ଗୋଟେ ନମ୍ବର ଅଛି, ଆପଣ କଲ୍ କରବେ। ଆଉ ଆମର ଭାଇର, ପାତ୍ର ଭାଇର ବି ନମ୍ବରଟା ମୁଇଁ ଯେ ଦରକାର ପଡ଼ବା ଆମର ଏମର୍ଜେନ୍ସି ମୁଇଁ ଦେମି, ତାହେଲେ ସେଟା ସହଜେ ନାଇଁ ଦିଏ। ଠିକ୍ ଅଛେ, କିଛି ବି ଆମର ଚ୍ୟାନେଲ୍ ଆଡୁ କିଛି ମିଷ୍ଟେକ୍ କରିଥିମୁ କି କିଛି ଭୁଲ ଭଟକା କରିଥିମୁ, କ୍ଷମା କରବେ ଦର୍ଶକ ବନ୍ଧୁ ମାନେ। ଜୟ ହିନ୍ଦ, ଜୟ ଭାରତ, ଜୟ ମା।